ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome back to my YouTube channel Roshan Vlogs. ତ ଆଜକେ ଆମେ ଖୁସବୁ ଘରେ ଅଛେଁ, ଆଉ ଇଟା ହଉଛନ୍ ଖୁସବୁ। ହାଏ। ଆଉ ବହୁତ ଦିନ ବାଦ ଭେଟ ହେଲା ନା? ହଁ, ବହୁତ ଦିନ ଭେଟ ହେଲା। ବହୁତ ଲୋକ କମେଣ୍ଟ କରୁଥିଲେ କି ଖୁସବୁଟା ତୁମର କିଆଁ କିଆଁ କହିକରି, ମୋର କିଏ ଆଏ ଯେ କହିଦିଅ ତ। ମୁଇଁ ତାକର ଶାଲୀ ହେ, ଇଟା ମୋର ଜିଜୁ। ବହୁତ ଲୋକ କହୁଥିଲେ କି ତାଙ୍କର ୱାଇଫ ଆଏ, ୱାଇଫ ଆଏ କହିକରି ନା। ନାଇଁ, ନାଇଁ, ଇଟା ମୋର ଜିଜୁ ହନ୍, ପୁରା ଫେଭରେଟ ଜିଜୁ। ବହୁତ ଲୋକ କମେଣ୍ଟ କରୁଥିଲେ ଆଗରୁ, ଆମେ ଆଗରୁ ବନେଇଥିଲେ ନା କି ଭିଡିଓ? ହଁ, ତିନିଟା କେତେରେ ବନେଇଛୁ। ବୋଇଲେ ହେଟା ଲୋକ ମାନେ କମେଣ୍ଟ କରୁଥିଲେ, ଏଇଟା ତୁମର ୱାଇଫ ଆଏ କାଏଁ କହିକରି। ନାଇଁ, ନାଇଁ, ଏଇଟା ମୋର ଜିଜୁ, ହେନ୍ତା ନି କହବ ନା, ମୋ ନାନୀ। କାଣା କହ? ଛାଡ଼ିଲି ବୁଆ। ଜିଜୁ ଗୋ, ମୋ ନାନୀ କାଁ ଜାନି ଗୋ? ଆସିଛେ, ତାପରେ କଲେଜ ନେ କାମ ଅଛେ ତ ତାର, ବୋଇଲେ ସେନେ ଅଟକିଛେ, ତାପରେ ଖୁସବୁ ଘର ଦିନୁ ବୁଲି ଆସବ ଯାଅ କହେଲା। ହେନ୍ତା ହେ। ହଁ। କେତେବେଲେ ଆଇବା ତେନେ? ତାର କାମ ସରିକରି ଆସବା ତାପରେ ବି। ଓହୋ। ହଁ। ବୋଇଲେ ଆଜ୍ କାଁ ବନାମା ତେନେ? କାଣା ବନାମା ଦେଖ, କାଣା ବନାମା ଯେ? ପନିର। ପନିର? ପନିର ବନାବ? ହଁ, ଆଜ୍ ପନିର ବନାମା। ପନିର ବନାମା। ଆଉ? ଆଜ୍ କିଛି ନାଇଁ, ଖାଲି ପନିର, ଭାତ ଆଉ ତରକାରୀ, ଦାଇଲ। ହଁ। ତୁମର ରାନ୍ଧଲାଟା ଟିକେ ଭଲ୍ ଲାଗ୍ସି। ସେ ଥର ମସରୁମ ରାନ୍ଧିଥିଲ ଯେ ଗଜବ ଲାଗୁଥିଲା ଲେକିନ୍। ଆଉ ମୁଇଁ ଶିଖିଛେଁ ନା ହେନ୍ତା, ମୋ ନାନୀ ନୁ ବି ଭଲ୍ ରାନ୍ଧସି। ସତେ? ସତେ। ବୋଇଲେ ଯିମା ଘିନି କାଜେ ଏଖେନ୍? ଯିମା। ଚଲ ତେନେ। ଯାଉଁ। ତ ଏଖେନ୍ ଆମେ ଏଟା ପନିର ଘିନି କାଜେ ଯାଉଛୁଁ, ଆଉ ଏଇଟା ଆମେ ଥାନା ଭିତରେ ନେ ଅଛୁଁ ଏଇଟା। ଆଉ ଇଆଡ଼େ ଦେଖି ପାରୁଥିବ କେନ୍ତା ଗାଡ଼ି ମାନେ ପୁରା ପଡ଼ିଛେ ଏଇଟା ପୁରା ସବୁ। ଏଇଟା କାଁ କାଁ ଗାଡ଼ି ଏରା ସବୁ? ଏଟା ଯେତେ ଆକ୍ସିଡେଣ୍ଟ, ଆଉ ଚୋରି। ସବୁ ଗାଡ଼ି। ସବୁ ଗାଡ଼ି ଗାଡ଼ା ଏଇନା ଅଛି ତ। ତ ଖୁସବୁ ଏଇଠାନେ କ୍ୱାର୍ଟର ଥି ରହେସନ୍ ଏଇଠାନେ ଥାନା ନେକା। ହେମଗିର ଥାନା। ହେମଗିର ଥାନା। ଆଉ ଆସବ ହେମଗିର କେ ଆମକୁ, ମାନେ ମତେ କଲ୍ କରବ। ଭାଇ, କଲ୍ ନମ୍ବର ଦେଇଦେବି ମୋର୍। ହଁ, ଦେଇଦେବ। ତ ଏଇଟା ହଉଛେ ଗେଟ୍, ସିଆଡ଼େ ଅଛି। ଆଉ ଆମେ ଏଖେନ୍ ପନିର ଘିନି ଆନମା, ଆଉ ପନିର ରାନ୍ଧମା। ଆମେ ଏଇଟା ଗେଟ୍ ନୁ ବାହାରି ଗଲୁ, ଆଉ କେନ୍ ଆଡ଼େ ଯିମା? ସାଇଡ୍। ସାଇଡ୍ ଆଡ଼େ। ହଁ, ତ ଇଆଡ଼େ ଯାଉଛୁ ଆମେ ପନିର ଘିନବାର୍ ଲାଗି। କେନେ ଅଛି ଦୁକାନ? ଡେବ୍ରି ସାଇଡ୍। ତ ଏଇ ଡେବ୍ରି ସାଇଡ୍ ଆଡ଼େ ଦୁକାନ ଅଛି, ତ ଆମେ ସେନେକା ଯିମା ଘିନବାର୍ ଲାଗି। ଏଇଟା ନେକା ଖୁସବୁ ଘିନୁଛନ୍ ପନିର, ଆଉ ସିଆଡ଼େ ଏକା ପନିର ଏଇଟା ମାପା ମୁପି କରୁଛନ୍ ଆଉ କାଟୁଛନ୍ ଦେଖ ଏଇଟା। ଏଖେନ୍ ଆମେ ପନିର ଘିନି ପକାଲୁ, ଆଉ ଏଇଟା ଘିନିଛନ୍ ଦେଖି ପାରୁଥିବ ଖୁସବୁ, ଆଉ ଏଖେନ୍ ରାନ୍ଧବେ, ଆଉ କେନ୍ତା ରାନ୍ଧବେ ଦେଖମା ଚାଲ। ତ ଏଖେନ୍ ଏଇଟା ପଲେଇ ଆସିଲୁ ଆମେ ଦୁକାନ ନୁକା ପନିର ଘିନି କରି, ଆଉ ଏଇଟା ଖୁସବୁ ଏଇଟା ପନିର ବରଉଛନ୍, ଆଉ କାଟିଲା ବାଗେ ନା, ସେନେ କାଟଲା ବାଗେ ଲାଗ୍ସି କି ଆଉ ଛୋଟ ଛୋଟ କରିଦେବା? ବଡ଼େ ବଡ଼େଟା ବୋଲେ ଛୋଟ ଛୋଟ କରି ଲାଗ୍ବା ନା? ହଁ, ତ ଏଇଟା ଛୋଟ ଛୋଟ କରି କାଟବେ, ଆଉ ତାନୁ ରାନ୍ଧବେ। ପନିର କାଟି ସାରିଦେଲେ ଏଇଟା, ଆଉ ଏଖେନ୍ ପିଆଜ କାଟୁଛନ୍। ୟା, କେତେଟା ପିଆଜ କାଟୁଛ? ଦୁଇଟା? ଦୁଇଟା, ଛୋଟଟା ଗୋଟେ, ବଡ଼ଟା ଗୋଟେ କାଟୁଛନ୍। ହଁ, ଛୋଟଟା ଗୋଟେ, ବଡ଼ଟା ଗୋଟେ କାଟୁଛନ୍ ଏଇଟା ପିଆଜ। ଆଉ ଇଆଡ଼େ ପନିରଟା ମଡ଼େଇଛନ୍, କାଟି ସାରିଦେଲେ ସବୁ। ଆଉ କାଁ କାଣା କାଟବ ଆଉ? ପିଆଜ କାଟବି। ଆଉ? ଆଉ ଆଲୁ ଗୁଟେ ମିଶାମା। ଆଉ? ଆଉ କିଛି ନି, ଖାଲି ପନିର ତ ହେଲା, ଆଉ ଆଲୁ ବନାମା ଗୁଟେ। ଓହୋ। ତ ଏଇଟା ପିଆଜ କାଟି ସାରିଦେଲେ, ଆଉ ଏଇଟା ଆଲୁ କାଟବେ। ଏଇଟା କାଁ କରୁଛ? ଚତରଉଛ କି କେନ୍ତା? ଆଲୁ ଛିଲୁଛେଁ। ଓହୋ, ଆଲୁ ଛିଲୁଛ। ତ ଏଇଟା ଗ୍ୟାସ୍ ଜାଲିକିରି ଏଇଟା କଢ଼େଇଟା ଗରମ କରିଦେଲେନ, ଆଉ ଏଇଟା ତେଲ ଦଉଛନ୍। କାଁ ତେଲ ଦଉଛ ଏଇଟା? ରିଫାଇନ୍ ତେଲ ଦଉଛେଁ। ରିଫାଇନ୍ ତେଲ ଦଉଛ? ତ ଏଇଟା ରିଫାଇନ୍ ତେଲ ଦଉଛନ୍। କେତେ ତେଲ ଦଉଛ ଏଇଟା? ଓହୋ, ତ ଏଇଟା ଏତ୍କି ତେଲ ଦଉଛନ୍। ଏତ୍କି ହେଇଯିବା ନା ଏଇଟା? ହଁ, ଛାନି ହେଇଯିବା। ଛାନି ହେଇଯିବା? ତ ଏଖେନ୍ ଏଇଟା ଛାନବେ ପନିର କେ। ପନିର କେ ଖାଲି ଛାନବ କି ଆଲୁ କେ ବି? ଆଲୁ ବି ଛାନବା। ଓହୋ, ଆଉ ପିଆଜ କେ କେନ୍ତା କରବ? ପିଆଜ କେ ଛଡ଼େଇ ଦବ। ଓହୋ। ଏଇଟା ଆଲୁ ଦଉଛନ୍ ଏଇଟା, ଆଉ ଆଲୁ ମାନକେ ଫ୍ରାଏ କରବେ ଏଖେନ୍। ତ ଏଇଟା ସବୁ ଆଲୁ କେ ଦେଲେ ଦେଖ, ଏଇଟା ପୁରା ଫାରଫୁର ଫାରଫୁର କରି ତେଲ ମାନେ ପୁରା ଛିଟକି ଯାଉଛେ କାଁଜେ ନା? ପୁରା କେନ୍ତା ଛିଟକି ଯାଉଛେ ଦେଖ ତେଲ ମାନେ। ଆଉ ଏଇଟା ଫ୍ରାଏ କରୁଛନ୍। ପୁରା ଫ୍ରାଏ କରି ସାରଲେ ତାନୁକା ପନିର କେ ଫ୍ରାଏ କରବ କି? ହଁ, ପନିର କେ କରବ। ଓହୋ, ତ ଏଇଟା ଆଲୁ କେ ଫ୍ରାଏ କରୁଛନ୍, ଆଉ ତାନୁ ପନିର ଫ୍ରାଏ କରବେ। ତ ଏଇଟା ଆଲୁଟା ହେଇଗଲାନ, ପୁରା ଲାଲ ହେଇଯାଇଛେ। ଦେଖ ଏଇଟା କେନ୍ତା ଦିଶୁଛେ, ପୁରା ମସ୍ତ ଲାଲ ଲାଲ। ଆଉ ଏଖେନ୍ ଏଇଟା ବହରେଇ ଲାଗ୍ବା। କେନ୍ତି ବହରାବ ଏଇଟା? ସେ ପକୋଡ଼ି ଛନା ବାଗିର୍ ଛାନି ଦଉଛ କି କେନ୍ତା? ହଁ, ଏତେ ବଢ଼ିଆ ହେବା, ତେଲ ସବୁ ନେଇଯିବା। ବଢ଼ିଆ ଆସି ନା ଏଥି? କେନ୍ତି ମଡ଼ାବ ଏଇଟା, ଥାଲି ଥି କି କାଏଁଥି ମଡ଼ାବ? ନାଇଁ, ଥାଲି ଥି। ହଁ, ତ ଏଇଟା ବହରେଇ ଦଉଛନ୍ ଏଇଟା। ଆଉ ଥାଲିଟା ଛୋଟଟା ଗୁଟେ ଅଛି, ଆଉ ଏଥିକେ ମଢ଼େଇଛନ୍ ଏଇଟା। କେନ୍ତା ଦିଶୁଛେ ଦେଖ, କେନ୍ତା ମଢ଼େଇ ଦେଇଛନ୍ ଏଇଟା। ଆଉ ଏଖେନ୍ ପନିର ଛାନୁଛନ୍ ଏଇଟା। ଗୁଟେ ଗୁଟେ ଛାନୁଛ କି? ଗୁଟେ ଗୁଟେ ଛାନି ଦଉଛନ୍ ପନିର। ଦେଖ ପୁରା କେନ୍ତା ଛିଟକୁଛେ। ଏ ମାଗୋ! ପୁରା ଛିଟକି ଯାଉଛେ କେତେ ଆଟେ। ଡର ଲାଗ୍ସି କି ନି ଲାଗେ ତୁମକୁ କେନ୍ତା ଛିଟକଲେ? ଡର ନି ଲାଗେ? ମଧୁ ଗୁହାଟେ ଡରସି ଏନ୍ତା ଛିଟକଲେ। ମା ରାନ୍ଧୁଥିଲା ଯେ ନି କହ, ପୁରା କେତେ ଦୂର ବତକି ଦେଇଥାଏ। କେନ୍ତା ଫୁଟୁଥିଲା ଯେ। ଓ, ଏଖେନ୍ ନି କରେ ନାଇଁ? ପହଲା ପହଲା କରସି। ହଁ। ହେଲାନ କି? ହଁ, ହେଇଗଲା। ହେଇଗଲା? ତ ଏଇଟା ହେଇଗଲାନ, ଦେଖ କେନ୍ତା ଦିଶୁଛେ ପୁରା ଲାଲ ଲାଲ। ଏଖେନ୍ ଏଇଟା କେନ୍ତି ଉତରାବ ଏଇଟା? ପ୍ଲେଟ୍ ରଖବି ଏଖେନ୍। କେନ୍ତି? ପ୍ଲେଟ୍ ରଖବି ଏଖେନ୍। ଓହୋ, ପ୍ଲେଟ୍ରେ ରଖବ। ଓହୋ, ତ ଏଇଟା ଉତରଉଛନ୍ ଏଇଟା, ଆଉ ପ୍ଲେଟ୍ରେ ରଖବେ ଏଇଟାକେ। ହେଇଗଲାନ ଏଇଟା। ଆଉ ଏଖେନ୍ ଏଇଟା ପିଆଜ ଦଉଛନ୍ ଏଥିକେ। ଏଇଟା ଦେଖି ପାରୁଥିବ କେନ୍ତା ପିଆଜ ଦଉଛନ୍। ସବୁ ପିଆଜ ଦେଇ ଦଉଛନ୍ ନା, ଯେନ୍ କାଟିଥିଲଟା? ତ ଏଇଟା ସବୁ ଦେଇଦେଲେ ଏଇଟା, ଆଉ ଏଇଟା ଘାଣ୍ଟୁଛନ୍ ଏଇଟା। ଏଇଟା ବି ଲାଲ ହେବା ଆଉ ତାନୁ ଇଏ କରବ କାଜେ ନା? ତ ଏଇଟା ମଢ଼େଇଛନ୍, ଦେଖି ପାରୁଥିବ ଏଇଟା ପନିର ଆଉ ଏଇଟା ଆଲୁ ଅଛି। ଏଇଟା ପନିର ଆଉ ଆଲୁ ଏଇଠାନେ ମଢ଼େଇଛନ୍। ହେଲାନ କି ପିଆଜ? ନିହା ହୁଏ? ନିହା ହୁଏ? ତ ଏଇଟା ନିହା ହୁଏନ, ଦେଖ ଏଇଟା ପନରା ପନରା ଦିଶୁଛେ ନ, କେନ୍ତା ଦିଶୁଛେ ଯେଟା। ଏଇଟା କାଁ କରବ ଏଇଟା ପନିର କେ? ପାଏନ୍ ଦେବି, ଏଇଟା ଫୁଲବା ଟିକେ। ପାଏନ୍ ଥି ବି ଦେସନ୍ ଏଟା କି? ହେଁ, ମୁଇଁ ତ ନାଇଁ ଜାନଥି ପାଏନ୍ ଥି ଦେସନ୍ ଟା। ଦେସନ୍, ଏଇଟା ପାଏନ୍ ଦେସନ୍, ଫୁଲବା। ଓହୋ, ହେନ୍ତା କେଁ? ବେଲେ ହଁ, ପୁରା ଫସ୍ ଫସ୍ ଖାଇବ। ହେଁ। ତ ଏଇଟା ପାଏନ୍ ଥି ଦେଇ ଦେଇଛନ୍ ପନିର କେ, ଦେଖି ପାରୁଥିବ କେନ୍ତା। ହେନ୍ତା ତ ମୁଇଁ କେବେ ନାଇଁ ଦେଖିଥି। ହେଁ। ମୁଇଁ ତ କେବେ ନାଇଁ ଜାନଥି ଏନ୍ତା ପାଏନ୍ ଥି ଦେସନ୍ ଟା। କେନ୍ତା ରାନ୍ଧବେ ଯେ ଦେଖମା। ପିଆଜ ହେଲା ନା କି? ହଁ, ଲାଲ୍ ହେଇଗଲା। ଲାଲ୍ ହେଇଗଲା। ଏଖେନ୍ କେନ୍ତା କରବ? ମସଲା? ହଁ। ଓହୋ। କେନ୍ ମସଲା ଦେବ? ପାଉଡର ବାଲା କି ଏଟା ପିସଲାଟା? ନାଇଁ, ପିସଲା। ଓହୋ। ତ ଏଟା ପିସେଇଥିଲେ ଏଟା ମସଲା, ଆଉ ଏଖେନ୍ ଏଟା ଦଉଛନ୍। କେତେ ଦେବ? ଏଟା ସବୁ ଦେଇଦେବ କି କମ୍ ଦେବ? ଅଧା ଦେମା। ଅଧା ଦେବ? ତ ଏଟା ମସଲା ଦେଇ ଦେଇଛନ୍, ଦେଖ ଏଟା କେନ୍ତା ଦିଶୁଛେ ଯେ। ଏଟା ଭଜା ହଉଛେ ଏଥି, ହଳଦୀ ହୁଳଦା ନିହା ଦିଅସନ। ହଳଦୀ ହୁଳଦା କେତେ କନ୍ ଦେବ ଏଟା? ଏଖେନ୍ ଦେମା। ଏଖେନ୍ ଦେବ? ଓହୋ। ତ ଏଟା ହଳଦୀ ଦେବେ। କାଁଟା ଏଟା? ମସଲା ମାନେ? ଓହୋ। ତ ଏଟା ହଳଦୀ ଦଉଛନ୍ ଏଟା। ଆଉ ତାନୁ କାଁ କାଣା ଦେବ? ସବୁ ମସଲା ମାନକେ ଏଖେନ୍ ଦେଇଦେବ କି ପଛେ ଦେବ? ହଁ, ଲାଲ ମିର୍ଚି। ଏଟା କାଁଟା? କଲର୍? ହଁ, କଲର୍। କାଶ୍ମୀରୀ ବାଲା କି କାଁଟା? ଲାଲଟେ। ଲାଲଟେ। ଓହୋ, କାଶ୍ମୀରୀ ବାଲା ନୁହେଁ କି? ନୁହେଁ। ଓହୋ, ଏଟା କାଣା, ମିଟ୍ ମସଲା? ଓହୋ, ମିଟ୍ ମସଲା ବି ଦେସନ୍ କା ପନିର ଥି? ମିଟ୍ ମସଲା ଦେବ, ପନିର ମସଲା ଦେବ। ଓହୋ। ଯେନ୍ଟା ମନ ଲାଗବା ଦେବ। ଯେନ୍ଟା ମନ ଲାଗବା। ହେଟା କାଁଟା? ଚିକେନ ମସଲା? ମିର୍ଚା ଗୁଣ୍ଡା। ଓହୋ। ତାନୁ ସେଟା ଆଉ ଗୁଟେ ଏଟା କାଁଟା ଏଟା? ଏଟା? ପନିର ମସଲା। ପନିର ମସଲା। ତ ଏଖେନ୍ ପନିର ମସଲା ଦଉଛ କହଲା ସେ। ଲାସେ, କାଁ କର୍ମା, ପନିର ମସଲା ସେ ଆଗେ ହେବାର କଥା, ହଁ। ଲାସେ ହେବା। ଲାସେ ଦଉଛ ଯେ କହୁଛେଁ। ତ ଏଇଟା ସବୁ ମସଲା ମାନକେ ଦେଇଦେଲେ ଏଇଟା। ଆଉ କେନ୍ତା ଘାଟୁଛନ୍ ଦେଖ ଏଇଟା। ମସଲା ହେଲାନ କି? ହଁ, ହେଇଗଲା। ହେଇଗଲାନ? ହଁ। ତ ଏଇଟା ମସଲା ହେଇଗଲାନ। ଆଉ ଏଥି ଏଖେନ୍ କାଣା ଦେବ? ଆଲୁ। ଓହୋ। ତ ଏଇଟା ଆଲୁ ଦଉଛନ୍ ଏଇଟା, ଆଉ ପନିର କେ ପଛେ ଦେବେ ପରେ। କେନ୍ତା ଘାଟୁଛନ୍ ଦେଖ ଏଇଟା, ଆଲୁ ଦେଇକରି। କେତେ ଟାଇମ୍ ଲାଗ୍ବା ପନିର ଦେବାର୍ ଲାଗି? ଏଖେନ୍ ଦେବି ଜଷ୍ଟ। ଏଖେନ୍ ଜଷ୍ଟ ଦେଇଦେବ। ତ ଏଇଟା ଦଉଛନ୍ ପନିର ଏଖେନ୍, ପାଏନ୍ ଥି ଧୁଇ ଧୁଇ କରି, ପାଏନ୍ ଥି ବତରେଇ ଥିଲେ ଯେ କେ ଜାନ। ଫୁଲବା ଲାଗି ଦେଇଥିଲି। ଓ, ଫୁଲବା ଲାଗି ଦେଇଥିଲ କେ? ହଁ। ତ ଏଇଟା ଦଉଛନ୍ ଏଖେନ୍। ଓହୋ। ତ ଏଇଟା ଦେଇଦେଲେ ସବୁ ପନିର କେ ଏଇଟା, ଆଉ ଘାଟୁଛନ୍ ଏଖେନ୍ ଏଇଟା। କେତେ ଟାଇମ୍ ଲାଗ୍ବା ଏଇଟା ହେବାର୍ ଲାଗି? ବେଶୀ ନି ଲାଗେ, ଲାଗ୍ବା ହେନ୍ତା 5-6 ମିନିଟ୍। 5-6 ମିନିଟ୍ ହେଇଯାଇସି। ହଁ। ମିଶି ଯାଅ। ସିଝେଇ ନି ଲାଗେ। ଓହୋ। ତ ଏନ୍ତା ଦିଶୁଛେ ଦେଖ ଏଇଟା ପନିର, ଏନ୍ତା ଦିଶୁଛେ, କମେଣ୍ଟ କରିକିରି କହେବ। ଏଇଟା ମୋର୍ ଶାଲୀ ରାନ୍ଧିଛନ୍ ଖୁସବୁ। ତ ଏଖେନ୍ ଏଇଟା ପାଏନ୍ ଦେବେ, ଆଉ ହେଇଗଲାନ ଏଇଟା ପନିରଟା, ଆଉ ତାନୁ ଡବକିବା ହେଲେ ତାନୁ ହେଇଯିବା ନା କି କେନ୍ତା କରସନ୍? ହଁ, ଡବକିବା। ହେଲାନ କି ନିହା ହୁଏ? ହେଲାନ। ହେଇଗଲାନ? ହଁ। ଟମାଟର ବି କାଟୁଛ କି? ହଁ, ଏଖେନ୍ ଟମାଟର ଦେଇଦେମା। ଓହୋ। ଟେଷ୍ଟ ଅଲଗା ହେବା। ଓହୋ, ଟମାଟର ଦେଲେ ଟେଷ୍ଟ ଅଲଗା ଲାଗ୍ସି କି? ହଁ। ତ ଏଇଟା ଟମାଟର କାଟୁଛନ୍, ଆଉ ଏ ଦେଖି ବସ ପନିର ହେଇଗଲାନ। ଟମାଟର ସବୁ ଦେଇଦେବ କି ଗୁଟେ କି କେନ୍ତା? ଗୁଟେ ଦେମା, ଗୁଟେ। ଗୁଟେ ଦେବ? ଓହୋ, ତ ଏଇଟା ଖଣ୍ଡ ଖଣ୍ଡ କାଟୁଛନ୍, ଆଉ ଟମାଟର ଦେବେ ତାନୁକା। ତ ଏଇଟା ଟମାଟର କାଟି ସାରିଦେଲେ, ଆଉ ଏଖେନ୍ ଏଇଟା ଟମାଟର ଦଉଛନ୍ ଏଇଟା। କେନ୍ତା ଦିଖୁଛେ ଦେଖ, ଟମାଟର ଦେଲେ ଏଖେନ୍ ଏଇଟା। ଟମାଟରଟା କେତେ ଟାଇମ୍ ଲାଗ୍ବା ସିଝବାର୍ ଲାଗି? ଲାଗ୍ବା ହେନ୍ତା ବେଶୀ। ବେଶୀ ନି ଲାଗେ ନା ଟମାଟରଟା? ତ ଟମାଟର ଦେଇ ସାରବ ତାନୁ କାଁ କାଁ କରବ ଆଉ? କିଛି ଉତରାମା ଖାଏମା। ଓହୋ, ଉତରାମା ଖାଏମା। ହଁ, ଦେଖ କେନ୍ତା ଲାଗୁଛି। କେନ୍ତା ମଟନ ଲେଖେ ଦିଶୁଛେ ଭେଲ୍ ସଥି। ଦେଖ। ହଇ ତ ନା। ଭଲ୍ ଦିଶୁଛେ ଲେକିନ୍ ନା। ଗଜବ ଲାଗୁଛେ ତ। ମୁଇଁ ରାନ୍ଧିଛେ ଆଉ ଭଲ୍ ଲାଗ୍ବା, ତମର ଶାଲୀ ରାନ୍ଧିଛେ ବୋଲେ। ହଇ, ହେଲାନ କି? ହଁ, ହେଇଗଲା। ହେଇଗଲା? ହଁ। ତ ଏଇଟା ହେଇଗଲା, କେନ୍ତା ଦିଶୁଛେ ଦେଖ ଏଇଟା। ବେଶୀ ଝୋଲ୍ ନି କରୁ କେଁ? ନା? ନାଇଁ। ନି କରୁ ନା? ନାଇଁ କରୁ। ଦାଏଲ୍ ବନିଛେ, ତରକାରୀ ବନିଛେ, ଆଉ ପନିର ରାନ୍ଧିଛେ, ଲେକିନ୍ ଆଉ ରାନ୍ଧବ, ଝୋଲ୍ ନି କରୁ। ହଁ, ହଁ। ଶୁଖିଆ କର୍ମା। କେତେ ଖଣ୍ଡ ଉତରାବ ଏଖେନ୍ କି? ଏଖେନ୍ ଜଷ୍ଟ ଉତରାବ। ଉତରାବ ତ ନାଇଁ ନା? ତ ଏଖେନ୍ ଏଇଟା ଗ୍ୟାସ୍ ବନ୍ଦ କରିଦେଲେ, ଆଉ ଇଆଡ଼େ ବି କରି ଲାଗ୍ସି କେନେ। ତ ଏଇଟା ବନ୍ଦ କରିଦେଲେ ଗ୍ୟାସ୍, ଆଉ ଏଖେନ୍ ଉତରାବେ କି ନି ଉତରାବ କି ହେନ୍ତା ଥିବା ଏଇଟା? ଥିବା ହେତି, ଆଉ କେନେ ଉତରାବ। ଓହୋ, ହେତି ଥିସି କେଁ? ହଁ। ତ ଏଖେନ୍ ମଧୁ ବି ପଲେଇ ଆସ୍ଲା, ଆଉ ଏଇଟା ମଧୁ ଆଉଛେ। ଗୁହାଟ ଟାଇମ୍ ଲାଗିଗଲା କେନେ ମଧୁ? ଏ, ମୋ ନାନୀ ଆଇଲା ରେ। ପାଏନ୍ ନା ଦେଖିକେ ପିଇବୁ। ହଁ ରେ, ଥକା ଲାଗିଛି, ଶୋଷ ଲାଗୁଛି। ରହ, ପାଏନ୍ ଦଉଛେଁ। କାଁ କରୁଥିଲୁ ମଧୁ, ଏତେ ଟାଇମ୍ ଲାଗିଗଲା ଯେ? ବହୁତ ଟାଇମ୍ ଲାଗିଗଲା। ହଁ, ତ ଏଇଟା ପାଏନ୍ ଦଉଛନ୍ ଏଇଟା ଖୁସବୁ, ଆଉ ମଧୁ ଏଇଟା ପାଏନ୍ ପିଉଛେ, ପୁରା ବହୁତ ଥକି ଯାଇଥିଲା ନ। ଏଖେନ୍ ରାନ୍ଧି ରୁନ୍ଧା ସାରିଦେଲ କାଜେ ଖୁସବୁ ନା, ଆଉ ଏଖେନ୍ ଖାଏମା ଟିକେ, ବହୁତ ଭୋକ୍ ବି ଲାଗିଗଲା ନା ଖୁସବୁ? ହଁ, ଲାଗୁଛେ ତ। ହଁ, ଚଲ ବାଢ଼ବ ତନେ। ହଁ, ପୁରା ଥକି ଯାଇଛୁ। ଚଲ ଖାଏମା ଚଲ। ତ ଏଖେନ୍ ଏଇଟା ବାଢ଼ୁଛନ୍ ଏଇଟା ଖୁସବୁ ଭାତ୍, ଆଉ ଏଖେନ୍ ମଧୁ ବି ପଲେଇ ଆସ୍ଲା, ଆଉ ଏଖେନ୍ ଆମେ ସଙ୍ଗେ ଖାଏମା ସଭେ। ବହୁତ ଭୋକ୍ ଲାଗୁଥିଲା ଲେକିନ୍ ନା। ତ ଏଇଟା ବାଢ଼ୁଛନ୍, ହେଁ? କାକେ ଦଉଛ ଏଇଟା? ଏଇଟା? ହଁ, ଏଇଟା ମତେ ଦଉଛ? ଓହୋ। ତାକେ ଫାର୍ଷ୍ଟ ଦେମି, କାଏଁ କି ତାପରେ ଏଖେନ୍ ପ୍ଲେଟ୍ ମାଜୁଛେ ନା। ଓହୋ, ମୁଇଁ ଯେ ମତେ ଦଉଛ କେଁ କହୁଥିଲି। ନାଇଁ, ତାକୁ ପଛେ ଦେବି। ହଁ, କେତେ ଖାଇବା ମଧୁ ଯେ? କେତେ ଖାଇବ ମଧୁ? ଆଜି ଖାଇ ପକା। ନି ଖାଇ ପକା। ଖାଇ ପକା, ପନିର ଅଛେ, ପନିର ରାନ୍ଧଛୁ ଆଜକା। ହା ଦେ, ନି ଦେଖୁଛୁ କାଁ ପନିର, ଇଆଡ଼େ ମଢ଼ାଲା ଅଛେ ଏଇଟା ପନିର। ପନିର ରାନ୍ଧଛୁ। ଆଉ କାଁ କାଁ ତୁନ୍ ରାନ୍ଧିଥିଲ କାଁ ଜାଗୁ ନା? ଆଉ? ତରକାରୀ। ତରକାରୀ ଆଉ ଦାଏଲ। ଆଉ ପନିର ନା? ହଁ, ତିନିଟା। ଗଜବ ଲାଗ୍ବା କହ। ଚଲ ମଧୁ, ଖାଉଥିବୁ ଯା। କି ପଛେ ଖାଇବୁ? ଜିଜୁ, ତୁମର ଲାଗି କେତେ? ଦେଖ, ତମକୁ ବଡ଼ ଥାଳି ଦଉଛେ। ମତେ ଦଉଛ ଏଖେନ୍? ହଁ। ହଁ, ତ ଏଇଟା ମତେ ଦଉଛନ୍ ଏଇଟା। କମ୍ କମ୍ ଦେଇଥାଅ, ପଛେ ଫିନ୍ ଭୋକ୍ ଲାଗଲେ ଖାଏମା ନ। ନାଇଁ, ତମେ ଟିକେ ବଡ଼େ ଲୋକ, ଖାଇ ପିଇ ତ ତୁମର ପେଟଟା ହେଲେ ବଡ଼େଟା ଅଛି। ପେଟଟା ବଡ଼େଟା ଅଛି କହେସ ତକେ। ଏଥର ବଢ଼ି ଯାଇଛେ ଏଇଟା, ନାହେଲେ ଏଇଟା ନି ଥାଇ। ତ ଏଇଟା ମତେ ପନିର ଦଉଛନ୍ ଏଖେନ୍ ଏଇଟା, ଆଉ ତାନୁ କାଣା ଦେବ? ପନିର ଆଉ ତାନୁ ତରକାରୀ ଆଉ ଦାଏଲ ନା? ତ ଏଇଟା ପନିର ବାଢ଼ି ଦେଲେ। କେତେ ଦଉଛ ମତେ ପନିର? ସବୁ ଖାଇଦେମା, କାହାକେ ଦେବ ଆଉ? ସବୁ ଖାଇଦେମା? ହଁ। ଆଉ ସଢ଼ୁ ଆଉ? ତାପନେ ନି ଖାଅନ୍, ତାପନେ ଖାଇ ସାରିଲେନ ଭାତ। ଖାଇ ସାରିଲେନ? ଓହୋ। ମତେ ନି ରଖିଦେଲେ ବି ଚଲବା କହିଛନ୍। ଓ, ହେନ୍ତା କହିଛନ୍ କେଁ? ତ ଏଇଟା ବାଢ଼ୁଛନ୍ ଦାଏଲ, ଆଉ ତାନୁ ତରକାରୀ ଦେବ ନା? ହଁ, ତରକାରୀ। ତ ଏଇଟା ଦାଏଲ ବାଢ଼ି ଦେଲେ, ଆଉ ତାନୁ ତରକାରୀ ଦେବେ। କେନ୍ତା କରସ ଏଟା? ଉଠେ ପକାସ କେଁ? କିଏ ନୁହେଁ? ଓହୋ। ତ ଏଇଟା ତରକାରୀ ବାଢ଼ି ଦେଲେ ଏଖେନ୍ ଏଇଟା। ତରକାରୀ ବି ତ ସେମ୍ ଦିଖୁଛେ, କାଁ କରିବି? ସେମ୍ ଦିଖୁଛେ? ଓହୋ। ତ ଏଇଟା ଖାଇବାର୍ ଲାଗି ବସି ଯାଇଛେ ମଧୁ, ଆଉ ତାନୁ ଖୁସବୁ ଆନିଦେବେ ଖାଇବାର୍ ଲାଗି, ତାନୁ ଖାଇବା। ତ ଏଇଟା ଖୁସବୁ ପଲେଇ ଆସିଲେ ଖାଇବାର୍ ଦେବାର୍ ଲାଗି। ତ ଏଇଟା ବସିଛେ ମଧୁ ଏଇଟା, ଆଉ ଖାଇବା ଏଖେନ୍। ଆଉ ଏଇଟା ସବୁ ଏନ୍ତା ଦେଇଛନ୍, ଦେଖି ପାରୁଥିବ ସବୁଟା। ତୁଇ ଦାଏଲ୍ ନି ଖାଇବାର୍ କେଁ ମଧୁ ନେ? ଦାଏଲ୍ ନି ଖାଉ। ତ ଏଖେନ୍ ମୁଇଁ ବି ଖାଇବାର୍ ଲାଗି ବସିଗଲି, ଆଉ ଇଆଡ଼େ କେ ମଧୁ ଖାଉଛେ। ତ ଇଆଡ଼େ କା ଦେଖି ପାରୁଥିବ, ଏଇଟା ଖୁସବୁ ଆନି ଆସିଲେ ଖାଇବାର୍ ଲାଗି ମୋର୍ ଲାଗି ଏଇଟା। ଆଉ ଏଇଟା ଦେଇଛନ୍ ସବୁଟା ଏଇଟା ଖାଇବାର୍ ଲାଗି। ତୁମେ କେତେ ଖନ୍ ଖାଇବ ଖୁସବୁ? ମୁଇଁ ଏଖେନ୍ ଆନୁଛେ। ଆନୁଛ? ହଁ। ତ ଏଇଟା ଖୁସବୁ ବି ପଲେଇ ଆସିଲେ ଖାଇବାର୍ ଲାଗି, ତାପନେ ଆନି ଆସିଲେ ଏଇଟା ତାଙ୍କର୍ ଲାଗି। କେନେ ବସବ ତୁମେ? ଏଇନେ ବସିବି ଆଉ। ତୁମର ଲାଗି ପଟି ନି ଆନଲ କେଁ? ଆନବି। ଆନବ? ଓହୋ, ତ ଏଇଟା ତାଙ୍କର୍ ଲାଗି ଆନି ଆସିଲେ ଏଇଟା, ଆଉ ପଟି ନେଇକା ଯାଉଛନ୍ ଏଖେନ୍, ଆଉ ତାନୁ ଖାଇବେ। ଏଇଟା ଖୁସବୁ ପଲେଇ ଆସିଲେ ଖାଇବାର୍ ଲାଗି, ଆଉ ଏଇଟା ପଟି ଫୁଟା ଆନି ଆସିଲେ ଏଇଟା, ଆଉ ବସିଛନ୍ ଏଖେନ୍, ଆଉ ଏଖେନ୍ ଖାଇବେ। ତ ଏଖେନ୍ ଆମେ ଖାଇ ଖୁଆ କରି ସାରି ଦେଲୁନ, ଆଉ ଏଖେନ୍ ଆମେ ଘରକେ ଯିମୁ। ତ ଏଇଟା ମଧୁ ବାହାରି ଗଲାନ, ଆଉ ଏଇଟା ଖୁସବୁ ଲମେଇ ଦେଉଛନ୍ ଆମକେ ଏଇଟା। ଆମର୍ ଗାଡ଼ି ନେକା ଲମେଇ କାଇ ଯାଉଛନ୍। କାଣା କହିଲ? କାନ୍ କାନ୍ ଲାଗବା? ହେଁ, ଫିନ୍ ଆସମୁ ରହ, ଚିନ୍ତା ନି କର ନା। ତ ଏଇଟା ଯାଉଛୁଁ ଏଇଟା, ଆଉ ଏଇଟା କପାଟ ଖୋଲୁଛନ୍ ଏଇଟା, ଆଉ ଇଆଡ଼େ ଆମର୍ ଗାଡ଼ି ଅଛେ, ଏଠାନେ ମଢ଼ାଲା ଅଛେ ଆମର୍ ଗାଡ଼ି। ତ ଏଖେନ୍ ଆମେ ଗାଡ଼ି ଥି ଯିମୁ ଏଖେନ୍। ବାଏ ବାଏ। ବାଏ ବାଏ କରିଦେ ମଧୁ। ବାଏ ବାଏ। ତ ଏଖେନ୍ ଆମେ ଖୁସବୁ ଘରନୁ ପଲେଇ ଆସିଲୁ। ଆଉ ଭିଡିଓଟା ଏତ୍କି ହେଇଥିଲା। ଯଦି ଭିଡିଓ ଭଲ୍ ଲାଗିଥିବା ବେଲେ like, share, comment and subscribe କରିଦେବ। ଜୟ ଜଗନ୍ନାଥ, ଜୟ ମା ସମଲେଇ।